ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା। ସବୁନୁ ବଡ଼ ଖୁଲା ରଙ୍ଗମଞ୍ଚ ନେ ଯେତେବେଲେ ଧନୁଯାତ୍ରା ହଉଥିସି, ଉଠୁଥିସି ପଡୁଥିସି ବରଗଡ଼ ସହର। ବରଗଡ଼ ସହର ତ ନାଇଁ ଥାଏ, ସେତେବେଲେ ମଥୁରା ନଗରୀ ପାଲଟି ଯାଇଥିସି ବରଗଡ଼, ଆର୍ ଅମ୍ବାପାଲି ପାଲଟି ଯାଏସି ଗୋପପୁର। ତ ଏନ୍ତାଥି ଗଲା ବର୍ଷ ତ ବନ୍ଦ ରହିଥିଲା କୋରୋନାକେ ଦେଖିକିରି, ଇ ବର୍ଷ କାଣା ହେବା, ଇହାଦେ ତାକେ ନେଇକିରି ଚର୍ଚ୍ଚା। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ, ମୁଇଁ ପଲ୍ଲବୀ ହୋତା, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ବରଗଡ଼େ ଯେତେବେଲେ ଧନୁଯାତ୍ରା ଚାଲିଥିସି, ଇତାକେ ନେଇକିରି ସବୁଆଡ଼େ ଚର୍ଚ୍ଚା, କାରଣ ଇଟା ପଶ୍ଚିମ ଓଡ଼ିଶାର ସାଂସ୍କୃତିକ ପରିଚୟ ବି ଆଏ। ଆର୍ ତାର୍ ସାଙ୍ଗେ ଯଦି ଦେଖମା ବଏଲେ ପୁରା ପଶ୍ଚିମ ଓଡ଼ିଶାର ଲୋକ୍ ଟାକିଥିସନ୍ ଇ ଗୁଟେ ଯାତ୍ରାକେ। ଯାତ୍ରାନେ ଲାଖ ଲାଖ ଲୋକ୍ ସବୁଆଡ଼ୁ ଆସିଥିସନ୍ ଇଠାନେ। କିନ୍ତୁ ଯଦି ଦେଖମା ବେଲେ ଗଲା ବର୍ଷ ଧନୁଯାତ୍ରା ବନ୍ଦ ରହିଥିଲା। କୋରୋନା ମହାମାରୀ ଲାଗି ଅବସ୍ଥା ଯାହା ଥିଲା, ସଂକ୍ରମଣ ବଢ଼ବାର୍ ଡର୍ ଥିବାର୍ ଲାଗି ତାକେ ଦେଖିକିରି ନିଷ୍ପତ୍ତି ନିଆ ହେଇଥିଲା ଆର୍ ସଭେ ସହମତି ବି ନିଜର୍ ଜନେଇଥିଲେ। କିନ୍ତୁ ଇନେ ଜାନବାର୍ କଥା ଇଟା ଯେ 1965 ମସିହାନେ ବି ନାଇଁ ହେଇଥିର୍ ଯାତ୍ରା। ଗଲା ବର୍ଷ ବି କୋରୋନା ଲାଗି ଯାତ୍ରା ନାଇଁ ହେଇଥିର୍, ଲୋକଙ୍କର ସୁରକ୍ଷା ଦୃଷ୍ଟିନୁ ଯାତ୍ରାକେ ବନ୍ଦ କରାଯାଇଥିଲା। ଆର୍ ଗଲା ବର୍ଷେ ହେଲାନ କଳାକାରମାନଙ୍କର ସାଙ୍ଗେ ସାଧାରଣ ଲୋକ୍ ବି ଟାକିଛନ୍ ଯେ ଇ ବର୍ଷ କାଣା ହେବା। ଇ ବର୍ଷ ଯାତ୍ରାକେ ନେଇକରି କଳାକାରମାନେ କାଣା କହୁଛନ୍, ଜିଲ୍ଲା ପ୍ରଶାସନ ଆଡ଼ୁ କାଣା ଚିନ୍ତା କରାଯାଉଛେ, ତାର୍ ଉପରେ ଏକା ନିର୍ଭର କରୁଛେ ଯେ ଆଗକେ କାଣା ହେବା, ଯାତ୍ରା ହେବା କି ନାଇଁ ହୁଇ। ବରଗଡ଼ ଧନୁଯାତ୍ରାଟା ପଶ୍ଚିମ ଓଡ଼ିଶାର ଗୁଟେ ସାଂସ୍କୃତିକ ପରିଚୟ। ଏନ୍ତାଥି ଲୋକମାନେ ହଉନ୍ କି କଳାକାରମାନେ ହଉନ୍, ସଭେ ଆଶ ରଖିଛନ୍ ଏକା। ହେଲେ ପରିସ୍ଥିତିକେ ଦେଖିକରି ଏକା ଯାହା ଆଗକେ କରାଯିବା। ଯୁଗେ ଯୁଗେ ଯେତେବେଲେ ଦୁନିଆନେ ଅଧର୍ମ ବଢ଼ି ବଢ଼ି ଯାଏସି, ସେତେବେଲକେ ମହାପୁରୁ ନିଜେ ଆସିଥିସନ୍ ପାପୀମାନକୁ ମାରବାର୍ ଲାଗି। ଅଧର୍ମ ଉପରେ ଧର୍ମର ଜୟ, ଅସତ୍ ଉପରେ ସତ୍ର ଜୟ, ଏନ୍ତା ଏକା ବାର୍ତ୍ତା ଦେବାର୍ ଲାଗି 1948 ନୁ ହେଇ ଆସୁଛେ ବରଗଡ଼ନେ ଧନୁଯାତ୍ରା। ସବୁ ବର୍ଷ ଏନ୍ତା ସମିଆ ଯେତେବେଲେ ପଲେଇ ଆଏସି, ଗହଲ ଚହଲ ଲାଗି ବସି ବରଗଡ଼। କାରଣ ଠିକ୍ ଇ ସମିଆରେ ଏକା ପ୍ରସ୍ତୁତି ମୂଲ ହେସି। ତ ଆଗକେ କାଣା ନିଷ୍ପତ୍ତି ନିଆଯାଉଛେ, ତାର୍ ଉପରେ ଏକା ନିର୍ଭର କରୁଛେ ଯେ ଯାତ୍ରା ହେବା କି ନାଇଁ। କାରଣ ସଭେ ତ ଟାକିଛନ୍ ଏକା, କିନ୍ତୁ ନିହାତି ଭାବେ ଇଟା ବି ଗୁଟେ ଧ୍ୟାନ ରଖାଯିବା ଯେ କୋରୋନା ଇହାଦେ ତକ୍ ନାଇଁ ଯିବାର୍ ତେଲ୍। ଯଦି ଦେଖିବେ ବେଲେ କେନେ ନା କେନେ ଇହାଦେ ବି ସଂକ୍ରମଣ ରହିଛେ ତେଲ୍। ହଁ, ଏନ୍ତା କି ଲୋକମାନେ ଟୀକା ନେଇଛନ୍, କିନ୍ତୁ କୋରୋନା ପୁରା ନାଇଁ ଯିବାର୍ ତେଲ୍। ଆର୍ ଯେତେବେଲେ ଯେହେତୁ ବରଗଡ଼ ଧନୁଯାତ୍ରାରେ ଲାଖ ଲାଖ ସଂଖ୍ୟାନେ ଲୋକଙ୍କର ଭିଡ଼ ହେସି, ଯାତ୍ରା ଦେଖବାର୍ ଲାଗି ଲୋକ୍ ବରଗଡ଼କେ ପହଞ୍ଚିସନ୍, ତ ଏନ୍ତାଥି ସଂକ୍ରମଣର ବଢ଼ବାର୍ ବି ଡର ରହିଛେ। ତ ତାକେ ଦେଖିକିରି ହେବା କି ନାଇଁ ଯେ ସେଟା ନିଷ୍ପତ୍ତି ନିଆଯିବା। ଯଦି ଯାତ୍ରା ହଉଛେ ବେଲେ କେନ୍ତା କରିକିରି କରାଯିବା, ତାର୍ ରୂପରେଖ କାଣା ରହେବା, ସେଟା ବି ଯେବେ ଇନେଇକିରି ବୈଠକ ହେବା ଜିଲ୍ଲା ପ୍ରଶାସନ ଆଡ଼ୁ, କଳାକାରମାନେ ବି ସେଥିରେ ଯୋଗ ଦେବେ, କିଏ କାଣା କାଣା କହୁଛନ୍ ଆର୍ ଆଗକେ କାଣା ଚିନ୍ତା କରାଯାଉଛେ, ସେତାର୍ ଉପରେ ନଜର ରହେବା। କିନ୍ତୁ ପଶ୍ଚିମ ଓଡ଼ିଶାର ଲୋକ୍ ଇ ବର୍ଷ ଟାକିଛନ୍ ଯେ ଇ ନେଇକିରି ଆଗକେ କାଣା ନିଷ୍ପତ୍ତି ନିଆଯାଉଛି। ଆପଣମାନଙ୍କର ମତାମତ କାଣା? ଯାତ୍ରା ହେବାର କଥା କି ନାଇଁ ହେବାର କଥା? ଭିଡିଓରେ କମେଣ୍ଟ କରିକିରି ବତଉନ୍। ଜୁହାର।